Hello friend, welcome. Friend ମାନେ, ଦେଖୁନ୍, ଆପଣଙ୍କର ପାଖେ ଏନ୍ତା ବ୍ଲାଉଜ୍ ପିସ୍ ଯଦି ବେକାର୍ ଘରେ ପଡ଼ି ରହିଛେ, କାଣା ହେସି ନା, ଆମେ ଶାଢ଼ୀକେ ପିନ୍ଧସୁଁ ଆଉ ବ୍ଲାଉଜ୍ ପିସ୍‌କେ ହେନ୍ତା ହିଁ ରଖିଦେଇଥିସୁଁ। କେନ୍ ବ୍ଲାଉଜ୍ ପିସ୍ ମନ୍ ନି ଲାଗେ ପିନ୍ଧବାର୍ ଲାଗି, ତ ସେଟାକେ ଆମେ କିଛି ଭି ନି ବନଉଁ। ତ ଭିଡିଓଟା ଷ୍ଟାର୍ଟ କର୍ମା, ସେଟା ଆମେ କାଣା ବନାମା ଦେଖୁନ୍। ତ ଫ୍ରେଣ୍ଡ ମାନେ, ଏଟାକେ ଆମେ 14 ଇଞ୍ଚ ହିସାବେ ଦେଖୁନ୍ ଏନ୍ତା ଚଉଡ଼ାଟା ନେମା ଆଉ ଲମ୍ବାଟା ନେମା 18 ଇଞ୍ଚ। ଚାରିଆଡ଼େ ଆମେ ଏନ୍ତା ସମାନ ସମାନ ହିସାବେ ଚିହ୍ନା ଦେଇଦେମା। ତ ଦେଖୁନ୍, ଇ ସାଇଡ୍‌ରେ ଆମେ ଏନ୍ତା 14 ଇଞ୍ଚ ଚିହ୍ନା ଦେଇଦେମା ଆଉ ଇଟା ଏନ୍ତା 18 ଇଞ୍ଚ, ଆଉ ଇଟାକେ ଆମେ ଗାର୍ ଟାଣିଦେମା। ତ ଦେଖୁନ୍, ଏଟା ମୁଇଁ ସ୍କେଲ୍ ସାହାଯ୍ୟରେ ଏଟାକେ ମୁଇଁ ଏନ୍ତା ଚିହ୍ନା ଦେଇଦେବି। ତ ଫ୍ରେଣ୍ଡ ମାନେ, ଭିଡିଓଟା ଲାଷ୍ଟ ତକ୍ ଦେଖବେ ଆଉ ଭିଡିଓଟା ଭଲ୍ ଲାଗଲେ ଲାଇକ୍‌ଟେ କରିଦେବେ ଆଉ ନୂଆ କରି ଅଛନ୍ ହେଲେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍‌କେ ଦବେଇ ଦେବେ। ତ ଦେଖୁନ୍, ଏଟା ଏନ୍ତା ଚିହ୍ନା ଦେଇ ସାରିଲା ପରେ ଆମେ ଏଟାକେ କାଟମା। ତ ଦେଖୁନ୍, ଯେତ୍କି ଚିହ୍ନା ଦେଇଛୁଁ, ସେତ୍କିକେ ଆମେ ଏଟା କାଟି କରି ଏନ୍ତା ଅଲଗ୍ କରିଦେମା, ତାର୍ ପରେ ରଖିଦେମା। ଆଉ ତାର୍ ପରେ ଆମର୍ ପାଖେ ତ ଏନ୍ତା ସପିଂ ବେଗ୍ ଥିସି, ସମସ୍ତଙ୍କର୍ ଘର୍ ପାଖେ ଥିସି। ତ ଏଟା ଫ୍ରି ଅଫ୍ କଷ୍ଟରେ ବନାମା, ତ ଆମର୍ ପାଖେ ଯେନ୍ଟା ଥିବା ହେଟାକେ ନେଇଯିମା। ତ ଦେଖୁନ୍, ଯେନ୍ଟା ଆମେ 18 ବାଇ 14 ଇଞ୍ଚିର ଯେନ୍ଟା କାଟିଥିଲା, ସେଟାକେ ସପିଂ ବେଗ୍‌ର ଉପରେ ଏକା ଆମେ ଏଟାକେ ରଖିକରି ସିଲେଇ କରିଦେମା। ତ ଦେଖୁନ୍, ଏଟାକେ ସିଲେଇ କରିଦେଲି। ଆଉ ତାର୍ ପରେ ଯେନ୍ଟା ଏକ୍ସଟ୍ରା ବାହାରିଛେ, ସେଟାକେ ଆମେ କାଟିଦେମା। ତ ଏନ୍ତା କରି ଆମେ ଚାରି ସାଇଡ୍‌ରଟା ଏଟା ଆମେ କାଟିକରି ଏଟାକେ ବାହାର କରିଦେମା। ଏନ୍ତା ସାଇଡ୍ ସାଇଡ୍‌ଟା ଦେଖୁନ୍, ଏଟା କାଟିଦେଲି। ତ ଦୁହି ସାଇଡ୍‌ରେ ଦେଖୁନ୍, ଏନ୍ତା ସମାନ ହିସାବେ ଆମେ ଏଟା ନେଇଯିମା ଆଉ ଏନ୍ତା ସିଲେଇ କରି ଏକ୍ସଟ୍ରାଟାକେ କାଟିଦେମା। ତାର୍ ପରେ ଦେଖୁନ୍, ଏଟାକେ ଏନ୍ତା ମୁଡ଼ି ଦେବେ। ଆଉ ମୁଡ଼ି ସାରିଲା ପରେ ଆମେ ଦେଖୁନ୍, ଏଟା 2.5 ଇଞ୍ଚିରେ ଚିହ୍ନା ଦେଇଦେମା। ତାର୍ ପରେ ଆମେ ଏଟାକେ ଗାର୍ ଟାଣମା। ତ ଆମେ ଯେନ୍ ଜାଗାରେ 2.5 ଇଞ୍ଚି ଚିହ୍ନା ଦେଇଛୁଁ, ସେନୁ କରି ଦେଖୁନ୍, ଏନ୍ତା ତେରଛିଆ ହିସାବେ ଏଟା ଚିହ୍ନା ଦେଇଦେମା। ତାର୍ ପରେ ଏଟା ଏନ୍ତା ରାଉଣ୍ଡ ସେପ୍ ଦେଇଦେମା ଦୁହି ସାଇଡ୍‌ରେ। ରାଉଣ୍ଡ ସେପ୍ ଦେଇକରି ଏଟାକେ ଆମେ କାଟମା। ତ ଦେଖୁନ୍, ଏଟାକେ ଆମେ ଯେନ୍ଟା ଏନ୍ତା ଚିହ୍ନା ଦେଇଛୁଁ, ସେଟାକେ କାଟିଦେମା। ତ ଦେଖୁନ୍, ଏଟା କାଟି ସାରଲି, ତାର୍ ପରେ ଏଟା ଏନ୍ତା ହିସାବେ ଦେଖୁନ୍ ଦିଶବା, ଏନ୍ତା ସେପ୍‌ରେ ଦେଖାଯିବା। ତ ଆମେ ଏଟା ମିଡିଲ୍‌କେ ବାହାର କର୍ମା। ତ ଦେଖୁନ୍, ଏନ୍ତା ମୁଡ଼ି ଦେମା ଆଉ ଏନ୍ତା ମିଡିଲ୍‌ରେ ଚିହ୍ନା ଦେଇଦେମା। ଆଉ ତାର୍ ପରେ ଆମେ ମିଡିଲ୍‌ନୁ ଦୁହି ସାଇଡ୍‌ରେ ଦେଖୁନ୍, 3.5 ଇଞ୍ଚ ହିସାବେ ଏଟା ଚିହ୍ନା ଦେମା। ଆଉ ତାର୍ ପରେ ତଲ୍‌କେ ଭି ଆମେ 3.5 ଇଞ୍ଚ ଏନ୍ତା ଚିହ୍ନା ଦେମା ଦୁହି ସାଇଡ୍‌ରେ ତଲ୍ ଆଡ଼କେ। ଆଉ ଏଟା ଏନ୍ତା ଗାର୍ ଟାଣିଦେମା। ତ ଦେଖୁନ୍, ଏଟା ଆମେ ହ୍ୟାଣ୍ଡଲ୍ ବନାବାର୍ ଲାଗି ଆମେ କେତେ ନେଇଛୁଁ ଏଟା ଦେଖମା। ତ ଏଟାକେ ନାପି ଦଉଛେଁ କେତେ ଅଛେ। ତ ଏଟା ଆମର୍ ଲମ୍ବାଟା ଆମେ ନାପିଦେମା। ତ ଏଟା 53 ଇଞ୍ଚ ଅଛେ। ତ ଏନ୍ତା 53 ନେମା ଆଉ ଚଉଡ଼ାଟା 1 ଇଞ୍ଚ ନେମା। ସିଲେଇ କରି ସାରିଲା ପରେ ଆମର୍ ଚଉଡ଼ାଟା 1 ଇଞ୍ଚ ରହେବା। ତ ଦେଖୁନ୍, ଆମେ ଯେନ୍ 3.5 ଇଞ୍ଚ ହିସାବେ ଚିହ୍ନା ଦେଇଛୁଁ, ସେ ଜାଗାନେ ଆମେ ସିଲେଇ କର୍ମା। ତ ସେଥିର୍ ଲାଗି ଆମେ 3.5 ହିସାବେ ଚିହ୍ନା ଦେଇଛୁଁ। ତ ଦେଖୁନ୍, ଏନ୍ତା ହିସାବେ ଇଟାକେ ସିଲେଇ କରିଦେବେ। ତ ଇ ଜାଗାରେ ସିଲେଇଟା ହେବା। ତ ଦେଖୁନ୍, ଇଟା ସିଲେଇ କରିଦେଲି। ତ ଭଲ୍ କରି ସିଲେଇ କରବେ ତିନ୍ ଥର୍ ଚାର୍ ଥର୍, ହ୍ୟାଣ୍ଡଲ୍‌ଟା ଷ୍ଟ୍ରଙ୍ଗ ରହେବା। ତାର୍ ପରେ ଦେଖୁନ୍, ଉପର୍ ସାଇଡ୍‌ରେ 2.5 ଇଞ୍ଚ ନେଇଯିମା। ଆଉ ଇଟା 2.5 ଇଞ୍ଚ ନେଇକରି ଇଟାକେ ଏନ୍ତା ସିଧା ଗାର୍ ଟାଣିଦେମା। ତ ଦେଖୁନ୍, ଇଟା ଏନ୍ତା ଗାର୍‌କେ ଟାଣିଦେମା। ଆଉ ତାର୍ ପରେ ଆମେ ଏଟାକେ କଟ୍ କରିଦେମା। ତ ଦେଖୁନ୍, ଏଟା କଟ୍ କରି ଆପଣମାନେ 2 ଇଞ୍ଚି ବି ନେଇପାରବେ, 2 ଇଞ୍ଚିରେ ବି ବଢ଼ିଆ ହେସି। ତ ଦେଖୁନ୍, ତାର୍ ପରେ ଏନ୍ତା ଚେନ୍ଟେ ନେଇଯିବେ ଆଉ ଏଟାକେ ଏନ୍ତା ହିସାବେ ଏଟା ସିଲେଇ କରିଦେବେ। ତ ଏଟାକେ ଦୁହିଟାକେ ଆମେ ଏନ୍ତା କପଡ଼ାକେ ଚେନ୍ରେ ସିଲେଇ କରିଦେମା। ତ ଦେଖୁନ୍, ଦୁହି ସାଇଡ଼୍ରେ ଏନ୍ତା ଫିନିସିଂ ହିସାବେ ଏଟା ସିଲେଇ କରିଦେଲି। ତାର୍ ପରେ ଆମେ ଆଉ ଗୁଟେ କପଡ଼ାଟେ ନେଇଯିମା। ତ ଇଟା ମୁଇଁ ନାଇଟିର କପଡ଼ାଟେ ନେଇଛେଁ, ପୁରୁନାଟା ଯେନ୍ଟା ମୋର୍ ପାଖେ ଥିଲା ସେଟାକେ ୟୁଜ୍ କରୁଛେଁ। ତ ଏଟାକେ ଦେଖୁନ୍, ଏନ୍ତା କରି ସିଲେଇ ଦେଲି ଚାରି ସାଇଡ୍ ଆଡ଼େ। ଆଉ ତାର୍ ପରେ ଏକ୍ସଟ୍ରାଟାକେ ଏଟାକେ ଆମେ କାଟିଦେମା। ଦେଖୁନ୍, ଏଟା କଟ୍ କରିଦେଲି। ତ ତାର୍ ପରେ ଦେଖୁନ୍, ଇ ପକେଟ୍ଟା ଏନ୍ତା ହିସାବେ ଏଟା ଗୁଟେ ବଡ଼୍ ପକେଟ୍ଟେ ବନିଯିବା। ଗୁଟେ ପିସ୍ ତ ବନିକରି ରେଡ଼ି ହେଇଗଲା, ତ ଆମେ ଆଉ ଗୁଟେ ପିସ୍କେ ବି ହେନ୍ତା ବନାମା। ତ ଦେଖୁନ୍, ଏଟା ଆଉ ଗୁଟେ ପିସ୍ରେ ଆମେ କାଣା କର୍ମା, ଏନ୍ତା କପଡ଼ା ନେଇଯିମା ଆଉ ତାର୍ ପରେ ଏଥିକା ଆମେ ଛୋଟ୍ ପକେଟ୍ଟେ ଏଟା ଏନ୍ତା ସିଲେଇ କରିଦେମା। ତ ଦେଖୁନ୍, ତାର୍ ପରେ ଚାରି ସାଇଡ୍ ଆଡ଼େ ଏଟାକେ ଏନ୍ତା ଆମେ ସିଲେଇ କରିଦେମା। ତ ଏଟା ପକେଟ୍ଟା ବି ଛୋଟ୍ଟା ଲାଗିଗଲା, ଆଉ ତାର୍ ପରେ କପଡ଼ାଟା ଏନ୍ତା ଲଗେଇକରି ଚାରି ସାଇଡ଼୍ରେ ସିଲେଇ ବି ହେଇଗଲା। ତ ଆମର୍ ଏଟା ଦୁଇ ପିସ୍ଟା ରେଡ଼ି ହେଇଗଲା। ଆଉ ଗୁଟେ କପଡ଼ା ନେଇଯିମା, ଆଉ ଏଟା ଚଉଡ଼ାଟା 8 ଇଞ୍ଚି, ଆଉ ତାର୍ ପରେ ଲମ୍ବାଟା ଦେଖୁନ୍, ଲମ୍ବାଟା ଆମେ 29 ଇଞ୍ଚି ନେମା। ଚଉଡ଼ାଟାକେ ଆମେ ଦୁଇ ଭାଗ କର୍ମା। ତ 8 ଇଞ୍ଚି ଅଛେ, ତ ଆମେ ଏଟାକେ 4-4 ଇଞ୍ଚି ହିସାବେ ଏଟା ଦେଖୁନ୍ ଭାଗ କରିଦେମା। ଏଟା ଏନ୍ତା ଲମ୍ବା ଏଟା ଦେଖୁନ୍ ଚିହ୍ନା ଦେଇଦେମା, ଆଉ ଏଟାକେ ଆମେ କଟ୍ କରିଦେମା ମଝିଟା। ଦେଖୁନ୍, ଏଟା ମଝିରେ ଏନ୍ତା କଟ୍ ଲଗେଇ ଦଉଛେଁ, ତ ଏଟାକେ ଆମେ ଏନ୍ତା ହିସାବେ କଟ୍ କରିଦେମା। ତ ଏଟା କଟ୍ କରିଦେଲି। ତାର୍ ପରେ ଆମେ ଏନ୍ତା ଚେନ୍ଟେ ନେଇଯିମା, ଆଉ ଏଟାକେ ଦେଖୁନ୍, ଇ ଦୁହି ପିସ୍ରେ ଆମେ ଏଟାକେ ଜଏଣ୍ଟ କରିଦେମା। ତ ଦେଖୁନ୍, ଏନ୍ତା ହିସାବେ ଏଟାକେ ରଖିଦେମା ଆଉ ସିଲେଇ କରିଦେମା। ଏଟାକେ ବି ଏନ୍ତା ହିସାବେ ରଖିକରି ସିଲେଇ କରିଦେମା। ତ ଏଟା ଦୁହିଟାକେ ଆମେ ଏନ୍ତା ଦୁହି ପିସ୍କେ ଜଏଣ୍ଟ କରିଦେଲା। ତ ଦେଖୁନ୍, ଏନ୍ତା ହିସାବେ ଫିନିସିଂ ହିସାବେ ଦୁହି ସାଇଡ଼୍ରେ ସିଲେଇ କରିଦେମା। ତାର୍ ପରେ ଆମେ ଏଟାକେ ଦେଖୁନ୍ ଏନ୍ତା ମୁଡ଼ିଦେମା ସମାନ ହିସାବେ। ଆଉ ତାର୍ ପରେ ଇ ଜାଗାରେ ଦେଖୁନ୍ 1.5 ଇଞ୍ଚି ନେଇଯିବେ। ତ ଦୁହି ସାଇଡ଼୍ରେ 1.5-1.5 ଇଞ୍ଚି ନେଇଯିମା, ତାର୍ ପରେ ତେରଛିଆ ଏନ୍ତା ଚିହ୍ନା ଦେଇଦେମା। ତ ଦେଖୁନ୍, ଏଟା ତେରଛିଆ ଚିହ୍ନା ଦେଇଦେମା ଦୁହି ସାଇଡ଼୍ରେ। ଏନ୍ତା ଚିହ୍ନା ଦେଇ ସାରଲା ପରେ ଆମେ ଏଟାକେ କାଟିଦେମା। ଦୁହି ସାଇଡ଼୍ରେ ଦେଖୁନ୍ ଏନ୍ତା କରି ଏଟା କାଟିଦେଲି। ଆଉ ଯେନ୍ଟା ଏକ୍ସଟ୍ରା ପିସ୍ଟା ସେଟା ଅଲଗ୍ କରିଦେମା। ତାର୍ ପରେ ଏଟା କାଟି ସାରଲା ପରେ ଆମେ ଦେଖୁନ୍ ଏଟାକେ ଏନ୍ତା ନାପିଦେମା। ତ ବେକ୍ର ଗୁଟେ ପିସ୍ ଆମେ ନେଇଯିମା, ଆଉ ଏଟାକେ ଆମେ ଏନ୍ତା କରି ଏଟା, ତ ଏଟା 57 ହେଲା। ତ ଆମେ ନେଇଥିଲା ଏଟା 29 ଇଞ୍ଚି, ତ ଏଟାକେ ଆମେ ଟୋଟାଲ୍ ଆଉ ଗୁଟେ ପିସ୍ ନେଇକରି ଏଟାକେ ଆମେ ହେତ୍କି ହିସାବେ ଏଟା ନେଇଯିମା। ତ ଦେଖୁନ୍, ଏଟାକେ ହେତ୍କି ହିସାବେ ଏଟା ଚିହ୍ନା ଦେଇଦେଲି। ତ ଆମେ ଯେତ୍କି ଆମେ ରାଉଣ୍ଡ ହିସାବେ ନାପମା, ହେତ୍କି ହିସାବେ ଆମେ ସେଟାକେ ବି ନେଇଯିମା। ଆଉ ତାର୍ ପରେ ଦେଖୁନ୍, ଏଟାକେ ଏନ୍ତା ଜଏଣ୍ଟ କରିଦେମା ସବୁକେ ମିଶେଇ କରି। ଆଉ ତାର୍ ପରେ ଆମେ ଏଟାକେ ମିଡିଲ୍କେ ବାହାର କର୍ମା। ଆଉ ମିଡିଲ୍ ନୁ ଦେଖୁନ୍, ଆମେ ଯେନ୍ଟା ଚେନ୍ ଲଗେଇଛୁଁ, ସେଟାର ବି ମିଡିଲ୍କେ ବାହାର କର୍ମା ଆଉ ସେଟା ଚିହ୍ନା ଦେଇଦେମା। ତ ଏନ୍ତା ମିଡିଲ୍ ନୁ ଏନ୍ତା ଚିହ୍ନା ଦେଇକରି ଆମେ ଏଟାକେ ଦେଖୁନ୍ ଦୁହି ସାଇଡ଼୍ରେ ଚିହ୍ନା ଦେଇଦେମା। ଆଉ ଏଟାକେ ଦେଖୁନ୍, ଯେନ୍ଟା ଚିହ୍ନା ଦେଇଛୁଁ, ଆମେ ସେହି ଜାଗାରେ ଏଟାକେ ଏନ୍ତା ରଖିଦେମା ଆଉ ତାର୍ ପରେ ଏନ୍ତା ପିନ୍ ଲଗେଇଦେମା। ତ ଆମେ ଏଟା ଜାଗା ଜାଗା ଆମେ ପିନ୍ ଗୁଟେ ଗୁଟେ ଲଗେଇଦେମା। ଏନ୍ତା ଆମେ ପିନ୍ ଗୁଟେ ଗୁଟେ ଲଗେଇଦେମା ହେଲେ ଆମକୁ ସିଲାବାର୍ ଲାଗି ବି ସୁବିଧା ହେବା। ତ ଦେଖୁନ୍, ଏଟା ରାଉଣ୍ଡ ହିସାବେ ଏନ୍ତା ଅଛେ, ତ ଆମେ ଏନ୍ତା କରି ଆମେ ଏଟାକେ ବି ଏନ୍ତା ରାଉଣ୍ଡ ହିସାବେ ଏଟା ରଖିକରି ଏନ୍ତା ଗୁଟେ ଗୁଟେ ଏନ୍ତା ପିନ୍ ଲଗାତେଲ୍ ଯିମା। ଆମର୍ ଯେତ୍କି ପୁରା ରାଉଣ୍ଡଟା ଅଛେ, ହେନ୍ତା ହିସାବେ ଆମେ ପିନ୍‌କେ ଲଗେଇଦେମା। ତ ଇଟା ଆମର୍ ମେଜରମେଣ୍ଟଟା କେତେ ଅଛେ, ଏଟା ଜନା ପଡ଼ିଯିବା। ତ ଦେଖୁନ୍, ଇଟା ଏନ୍ତା କରି ଆମେ ଇଟା ଭାଉଁରେ ଇଟା ଲଗେଇଦେମା ପିନ୍ ଗୁଟେ ଗୁଟେ। ତ ଆମେ ଯେତେବେଲେ ସିଲାମା, ଆମକୁ ସୁବିଧା ହେଇପାରବା। ତ ଦେଖୁନ୍, ଏନ୍ତା ଲଗେଇକରି ଇଟାକେ ଏନ୍ତା ସିଲେଇ କରିଦେମା। ଆଉ ତାର୍ ପରେ ଆଉ ଗୁଟେ ସାଇଡ଼୍‌ରେ ବି ଆଉ ଗୁଟେ ପିସ୍‌କେ ହେନ୍ତା ହିଁ ଆମେ ଇଟା ମିଡିଲ୍‌ରେ ଦେଖୁନ୍ ଏନ୍ତା ରଖିଦେମା। ଆଉ ତାର୍ ପରେ ଇଟାକେ ବି ଆମେ ଚାରି ସାଇଡ଼୍ ଆଡ଼େ ଏନ୍ତା ସିଲେଇ କରିଦେମା। ତ ଦେଖୁନ୍, ଇଟା ଦୁହି ସାଇଡ଼୍‌ରେ ଏନ୍ତା ସିଲେଇ କରିଦେଲି। ସିଲେଇଟା ଦେଖୁନ୍, ଆମେ ଏନ୍ତା ବାହାର୍ ସାଇଡ଼୍‌ରେ କରିଛୁଁ। ତ ବାହାର୍ ସାଇଡ଼୍‌ରେ କରିଛୁଁ ତ ଭଲ୍ ଦେଖା ନି ଯିବା, ତ ଆମେ ସେଥିର୍ ଲାଗି ଦେଖୁନ୍, ଇଟା ଆମେ ପାଇପିଂ ଲଗାବାର୍ ଲାଗି ଗୁଟେ କପଡ଼ାଟେ ନେଇଯିମା। ତ ଇଟାକେ ଏନ୍ତା ହିସାବେ ଇଟା ଆମେ ଲଗାତେଲ୍ ଯିମା। ତ ଆମକୁ ଦୁହି ସାଇଡ଼୍‌ରେ ଏନ୍ତା ପାଇପିଂ ଲଗେଇ ପଡ଼ବା। ତ ଦେଖୁନ୍, ଇଟା ଏନ୍ତା କରି ଇଟାକେ ରଖିଦେବେ ଆଉ ତାର୍ ପରେ ମୁଡ଼ିତେଲ୍ ଯିବେ ଆଉ ପାଇପିଂକେ ଲଗାତେଲ୍ ଯିବେ। ତ ଦେଖୁନ୍, ଦୁହି ସାଇଡ଼୍‌ରେ ପାଇପିଂକେ ଲଗେଇ ଦେଇ ସାରିଦେଲି। ତ ତାର୍ ପରେ ତାର୍ ଲୁକ୍‌ଟା ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ। କେହି ବି କହି ନି ପାରନ୍ କି ଘରେ ନିଜେ ବେକାର ଜିନିଷ୍‌ରେ ଏନ୍ତା ବନେଇଛନ୍। ଯେ ବି ଦେଖିଲେ କହେବେ ଆପଣମାନେ କେନୁ କିଣି ଆଣିଛନ୍। ତ ଦେଖୁନ୍, ଏଟା ବଡ଼୍ ପକେଟ୍‌ଟେ ବନିଗଲା। ତ ଆମେ ସେ ଜାଗାରେ ବ୍ରଶ୍, ମେକଅପ୍ ସାମାନ ବି ରଖିପାରମା। ଆଉ ଇଥିକା ଆମେ ପଏସା ବି ରଖିପାରମା ଭିତରେ, ଯେନ୍ ଛୋଟ୍ ପକେଟ୍‌ଟା ବନେଇଛୁଁ। ଆଉ ବଡ଼୍‌ଟା ଯେନ୍ ଅଛେ, ସେଥିକା ଆମେ କପଡ଼ା ରଖିପାରମା। ତ ଟ୍ରାଭେଲ୍ ବ୍ୟାଗ୍ ଲାଗି ବହୁତ ହି ବଢ଼ିଆ ହେଲା। ତ ଦେଖୁନ୍, ଇଥିକା କେତେ ସାରା ଶାଢ଼ୀ ରହିଯାଇଛେ। ତ ଇଥି 10-12 ଖଣ୍ଡ ଶାଢ଼ୀ ବହୁତ ଇଜିଲିରେ ଇଟା ରହିଯିବା। ତ ଦେଖୁନ୍, ଏତ୍କି ସାରା ଶାଢ଼ୀ ରଖିକରି ବି ବହୁତ ଜାଗା ବଞ୍ଚି ଯାଇଛେ। ଦେଖୁନ୍, ଇଟା ବହୁତ ଜାଗା ଆଉ ସାରା ଶାଢ଼ୀ ବି ରହିଯିବା। ତ ଦେଖଲା ବେଲେ ବହୁତ ଛୋଟ୍ ଜଣା ପଡୁଛେ ବେଗ୍‌ଟା, ଲେକିନ୍ ବହୁତ ହି ବଡ଼୍ ହିସାବେ ବେଗ୍‌ଟା ବନିଛେ। ତ ଦେଖୁନ୍ ଫ୍ରେଣ୍ଡମାନେ, ଯେନ୍ଟା ଆମେ ଘରେ ବେକାର ଭାବିକରି ରଖିଥିସୁଁ, ସେହି ଜିନିଷ୍‌ରେ ଆମର୍ ପଏସା ବି ବଚତ୍ ହେଇପାରୁଛେ। ତ ଆମେ ଏନ୍ତାଟା ବେଗ୍ ଯଦି ଟ୍ରାଭେଲ୍ ବେଗ୍ ଆମେ କିଣି ଆନ୍ମା, 400-500 ଟଙ୍କା ଭିତରେ ଆମକୁ ମିଲବା। ତ ଆମକୁ ଇଟା କିଛି ବି ଖର୍ଚ୍ଚା ନି ଲାଗଲା, ଯେନ୍ଟା ବେକାର ବ୍ଲାଉଜ୍ ପିସ୍ ପଡ଼ି ରହିଥିଲା ଆଉ ଆମର୍ ଘରେ ଯେନ୍ଟା ପୁରୁନା ଜିନିଷ୍ ଥିଲା, ସେହିଥିରେ ଇଟା ବନଲା। ମାତ୍ର ଗୁଟେ ବ୍ଲାଉଜ୍ ପିସ୍‌ରେ ଦେଖୁନ୍ କେତେ ବଢ଼ିଆ ଟ୍ରାଭେଲ୍ ବେଗ୍‌ଟେ ବନଲା। I Hope A idea ଆପଣମାନଙ୍କୁ ଭଲ୍ ଲାଗିଥିବା, କାମରେ ବି ଆସିଥିବା।